ଦେଖନ୍ତୁ ଫ୍ରେଣ୍ଡସ୍, କିଏ ଆସିଛି ଆମ ଘରକୁ ମୋତେ ମିଟ୍ କରିବା ପାଇଁ। ଆମେ 2 ଜଣ ଆଜି ବହୁତ ଖୁସି, ବହୁତ ଖୁସି। ଏମିତି ସଡନଲି ପ୍ଲାନିଂ, ତାଙ୍କର ଆସିବାର ଥିଲା, ବଟ୍ ଆଜି ବୋଲି ଆସିବାର ନଥିଲା, ପରେ କେବେ ଆସିବାର ଥିଲା, ବଟ୍ ଆଜି ପଳେଇ ଆସିଛନ୍ତି। ଆଜି ଭୁବନେଶ୍ୱର ପ୍ଲାନିଂ ହେଲା ବୋଲି ପଳେଇ ଆସିଛ। ନହେଲେ ବି ଆସିଥାନ୍ତି। ଆରେ, ଏକ୍ସଟ୍ରା ଆଉ ଦିନେ କରିକି ଆସିଥିଲେ ନା, ଟାଇମ୍ ହଉନି। ଆମେ ହିସାବ କରିକି ଦେଖିଲୁ କି କୋଉ ଦିନ। ଆଉ ଆସ, ଆମେ ଯିବା, ଆସୁନ। ତମେ ସବୁ ମେକଅପ୍ ହେଇକି ଆସିଛ। ମେକଅପ୍ କାଇଁ? ମୋର କଣ ମେକଅପ୍ କିଛି ନାହିଁ ଆଉ। ଫାଇନାଲି ଲିପ୍ସା ସମ୍ବଲପୁରୀ ବ୍ଲଗ ଆଉ ୟୁନିକ୍ ରାନୀର ମିଟଅପ୍ ହେଇଗଲା। ଆପଣମାନେ ବି କେତେ ଖୁସି କହିବେ ହେଲା, କମେଣ୍ଟ କରିବେ ଜଲ୍ଦି। ଆପଣମାନଙ୍କୁ ମାନେ ଆମ ମିଟଅପ୍ ଟା ଦେଖିକି କେମିତି ଲାଗୁଛି? ଅଚାନକ, କାହାକୁ ଜଣା ହେଇନି। ମୋ ପୁରୀ ଆସିବାଟା ବି ଅଚାନକ, ମାନେ କେହି ଜାଣିନାହାନ୍ତି। ସବୁ ସଡନଲି। ଆଜି ଯାଇକି, ଆଜି ଯିଏ ମୋ ଭିଡିଓ ଦେଖିଥିବ ନା, ସକ୍ ହେଇଯାଇଥିବ କି ଇଏ କେମିତି ପୁରୀ ପଳେଇଲା। ଆଉ ସବୁ ଆମ ଘରକୁ ଆସିଛନ୍ତି, ମୁଁ ବହୁତ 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 ଖୁସି। ସାଇଦି ଖାଲି ବାକି ରହିଗଲା, ତମକୁ ମିସ୍ କରୁଛୁ। ତାଙ୍କୁ ଏବେ ରୁହ, ଭିଡିଓ କଲ୍ କର। ମାନେ ଥିଲେ କିଏ? କୋଉ ଲାଇଭରେ ଅଛ? ଲାଇଭରେ ଆସିବା ପାଇଁ କହୁଛନ୍ତି। ଲାଇଭରେ ଆଉ ଆସି ହବ? ରିସିଭ୍ କର। ଓକେ, ଆସ ତାହେଲେ। ଆଉ ଗୋଟେ ପିଲା ଏଇଠି ଲାଇନରେ ଅଛନ୍ତି, ସାଇ ଭିଲେଜ ଲାଇଫଷ୍ଟାଇଲ୍। ଦେଖାଯାଉଛି ନମ୍ବରଟା? ନମ୍ବରଟା, ନମ୍ବର ସେଭ୍ ଅଛି। ସେ ଲାଇଭ୍ ଆସିବେ କହିଲେ। ସିଏ ଆସିବେ? ଆମେ କଣ ଜଏନ୍ ହବା? ଜଏନ୍ ହବା, ଜଏନ୍ ଟୁଗେଦରରେ। ଟାଇମ୍ କେତେଟା ହେଲାଣି? ସୋମ ଫାଷ୍ଟ, ସୋମ ତ ଫାଷ୍ଟ ତ। ଦାଦା ଭାବୁଛନ୍, ଦାଦା କାଣା? ଆଉ କେନ୍କେ ଯିବ ବୋଲିକିନା ଭାବୁଛ? ମାନେ ପୁରା ଟାୟାର୍ଡ ହେଇଯାଇଛେଁ କହିଦିଅ। ହାଲତ ନାଇଁନ ଆଉ, ପୁରା ହାଲତ ଖରାପ। ଏବେ ଏଇଟା ପେପରରେ ଗୁଡ଼ା ହେଇକି ଏଇଟା ରୋଲ୍ ରୋଲ୍ ଦେଖିନି, ଏବେ ଖୋଲିଲା ପରେ ଜାଣିବୁ। ଆଚ୍ଛା, ଆଚ୍ଛା, ଖୋଲା ହଉଛି, ଖୋଲା ହଉଛି, ଖୋଲା ହଉଛି, ଖାଅ। ଆମ ପୁଅଟା ମାନିଲାନି ତ, ସେ ବାହାରେ ଖାଇ। ତା ନା ସୋମ କହିବ ତ ଆଉ। ସୋମ, ଭଲ ଲାଗୁଛି ତ? ସୋମ, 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 ଭଲ ଲାଗୁଛି କି ନାଇଁ? Super, yummy. ଆଉ ତମର? ଆସ, ଆମେ ଗୋଟେ ଖାଇବା ମିଶିକି। ମୁଁ ଭିଡ଼ିଓ, ହଁ, ମୁଁ ଭିଡ଼ିଓ କରୁଛି, ପଠେଇଦିଅ ତମ ପାଖକୁ, ତମ ସମ୍ବଲପୁରରେ ଦେଇଦେବ ହେଲା। ତମେ ଯାହା କହୁଛ ମୋ ପାଖକୁ ପଠେଇଦେବ। ଏ ପୁଅ, ତୁ ଗୋଟେ ଖାଇବୁ? ନିଅ, ଗୋଟେ ଗୋଟେ ଖାଇଦିଅ। ନାଇଁ, ଚିକେନ୍ ପଡ଼ିନା ବେଟା, ଭେଜଟା। ନାଇଁ, ନାଇଁ, ଆଜି ଗୁରୁବାର ପରେ। ମୁହଁ ସେ ନିଜେ ଧୋଇବ। ମୁହଁ ପୋଛି ଦେ ବେଟା, ମୁହଁ ପୋଛିଅ। ସେ ଡରି ଯାଉଛି ଆକ୍ଚୁଆଲି କିଏ ଗୋଟେ କହିକି, ନାଇଁ? ହଁ, ପୁଅ ତ ରାନୀ ସିସ୍ ସାଙ୍ଗରେ କଥା ହଉ ନା ଆଣ୍ଟି। ମୁଁ ରାନୀ ସିସ୍ କଣ ବୋଲିକିନା, ସିଏ ବି ରାନୀ ସିସ୍। ଫୋନ୍ ଯିବା କି ସେ ନମ୍ବର ପୁରା ଚେଞ୍ଜ, ସାଇଦି ହେଲା, ରାନୀ ସିସ୍ ହେଲା, ସେ ପୁରା କହିଦେବ। ଏଥିରେ ସେ ଜାଣିପାରୁନି। ନାଇଁ, ଅଚାନକ ସେ ଦେଖିଛେ ନା, ଜାଣିପାରୁଛେ, କିନ୍ତୁ ଅଚାନକ ଦେଖିଲେ ତ ସୋମର ମା କେ ସେ ଚିହ୍ନିଛେ, ଯିବାର ନାହିଁ। ସବୁବେଳେ ଦେଖୁଛି, ସେ କାହାର ପାଖକେ ବି ଯାଏନି। ନର୍ଭସ୍ ଟିକେ ହେଇଯାଉଛି। ସେ ଖାଇଦେବ, ଜିନିଷ ଯାହା ଦେବ ସେ ମନା କରିବନି, ଟୋଟାଲି ନାହିଁ। ହାତ ଧୋଇବ ପଟା। ପୁଅ, କହିବୁ ହେଲା, ଶୁଣ, ଶୁଣ, ଜେଜେମାକୁ ଗଲେ କହିବୁ ହେଲା, ଆମେ ଯାଇଥିଲୁ ଆଣ୍ଟି ଘରକୁ, ମତେ ଚକୋଲେଟ୍ ଦେଲେ, ମୁଁ ଚକୋଲେଟ୍ ଖାଇଲି। ତା ବଦମାସି କର ନାଇଁ, ଚୁପଚାପ ବସିକି ଖା। କଣ ପାଇଁ ଫିଙ୍ଗୁଛୁ ସେମିତି, କହ ତ? ଖାଇ ଚାଲ, ଖାଇ ଚାଲ। ସୋମ ପୁରା ମନ ଖୁସିରେ। ସୋମ।